ଏନ୍ତା ଭିଡ ଥି, ଦେଖ, ଭିଡ ଥି ଭିଡିଓ ବନେଇ ନାଇଁ ହୁଏ। 2 ମିନିଟ ଲାଗି ସୁନାକେ ଭୁଲି ଯିବ। ଏକ ସେ ଏକ ଦେଖ, ଡିଜାଇନ ଦେଖ ତାର, ଏକ ସେ ଏକ ଡିଜାଇନ ରେ ମୁଦି ମାନେ ଆସିଛେ। ବହୁତ ବଢିଆ ବଢିଆ ମୁଦି ମାନେ ଆସିଛେ, ବଡ ସାଇଜ ରେ ବି ଆସିଛେ। ଦେଖୁନ୍, ବଡ ବଡ ଅଛେ ସବୁ, ସବୁ ବଡ ବଡ ରେ ଆସବା, ଏକ ସେ ଏକ କ୍ୱାଲିଟି ଆସବା, ବହୁତ ବଢିଆ ବଢିଆ କ୍ୱାଲିଟି। ଆର୍ ଦେଖୁନ୍, ବହୁତ ବଢିଆ ବଢିଆ ଡିଜାଇନ ମାନେ, ଏକ ସେ ଏକ ଡିଜାଇନ ମାନେ ଆସିଛେ, ପୁରା ସୁନା ବାଗି ସେ ଚକ୍ ଚକ୍ କରୁଛେ ସବୁ। ଦେଖୁନ୍, ଏକଦମ ବଢିଆ କ୍ୱାଲିଟି, 6 ମାସ ବର୍ଷେ ୱାରେଣ୍ଟି ରହବା ଇତାର। ଦେଖୁନ୍, ବହୁତ ବଢିଆ ବଢିଆ ଡିଜାଇନ ମାନେ, ମାତ୍ର 100 ଟଙ୍କା, ମାତ୍ର 100 ଟଙ୍କାରେ ଦେଖ, ଏକ ସେ ଏକ କ୍ୱାଲିଟି। ଏଟା ସ୍କୋୟାର ରେ ଦେଖ, ବହୁତ ବଢିଆ ବଢିଆ କ୍ୱାଲିଟି ଆସିଛେ, ପୁରା ରାଉଣ୍ଡ ରେ ଆସବା। ଦେଖ, ବହୁତ ବଢିଆ ବଢିଆ ଡିଜାଇନ ମାନେ ଆସବା। ସବୁ ଡିଜାଇନ ତ ଗୁଟେ କଭର କରି ନାଇଁ ହୁଏ। ଦେଖ, ଡିଜାଇନ ମାନେ ଏକ ସେ ଏକ ଡିଜାଇନ, ଯେନ୍ତା ଖୋଜବ ହେନ୍ତା ମିଲବା। ସବୁ ବଢିଆ ବଢିଆ ପିଲା ଲୋକଟା ବି ଆସିଛେ ଏଟା। ଦେଖୁନ୍, ଜେଣ୍ଟସ ରେ ବି ବହୁତ ବଢିଆ ଷ୍ଟୋନ ବାଲା ବି ଆସିଛେ, ସାଦାଟା ବି ଆସିଛେ। ଦେଖୁନ୍, ଇ ପିସ୍ ଟେ ଦେଖୁନ୍, ବହୁତ ବଢିଆ ଲାଗୁଛେ। ଦେଖୁନ୍, ସ୍କୋୟାର ରେ ଆସିଛେ ଏଟା, ସବୁ ବହୁତ ବଢିଆ ରହବା। ଦେଖୁନ୍, ପୁରା ତାର ପଲିଶ ଫଲିଶ ବି ଏକଦମ ବଢିଆ ରହବା। ଆର୍ ଏନ୍ତା ଦେଖୁନ୍, କ୍ୱାଲିଟି ମାନେ ବହୁତ ବଢିଆ ବଢିଆ କ୍ୱାଲିଟି ମାନେ ଆସିଛେ। ଯାହାକେ ବି ଦରକାର ଅଛି, ଶ୍ରୀୟା ଫ୍ୟାନ୍ସି ଷ୍ଟୋର କେ ଆସିକରି ନେଇ ପାରବ। ଯାହାକେ ବି ଦରକାର ଅଛି, ଦେଖ, ଏକ ସେ ଏକ କ୍ୱାଲିଟି ଡିଜାଇନ ମାନେ ଆସିଛେ, ବହୁତ ବଢିଆ ବଢିଆ ଡିଜାଇନ ମାନେ। ଏଟା ରାଉଣ୍ଡ ସେପ ରେ ଆସିଛେ, ବହୁତ ସୁନ୍ଦର ଲାଗବା। ଦେଖୁନ୍, ପୁରା ବହୁତ ପ୍ୟାରା ଡିଜାଇନ ମାନେ ଆସିଛେ। ଯାହାକେ ବି ଦରକାର ଅଛି, ଶ୍ରୀୟା ଫ୍ୟାନ୍ସି ଷ୍ଟୋର କେ ଆସ ଆର୍ ନେଇ କରି ଯା। ଆମର ଦୁକାନ ଅଛେ ଲାଠୁର ରେ, ବହୁତ ଲୋକ ବାହାରୁ ବି ଦେଖୁଛନ୍, ଗୁନ୍ଦରି ଯାଉଛନ୍। ବଲାଙ୍ଗୀର ଡିଷ୍ଟ୍ରିକ୍ଟ ରେ ଏକା ଆମର ଦୁକାନ ଅଛେ, ପୁରା ଖପରାଖୋଲ ବ୍ଲକ। ଦେଖ, ଡିଜାଇନ ମାନେ ଦେଖ, ଏକ ସେ ଏକ ଡିଜାଇନ ମାନେ ଆସିଛେ ସବୁ। ଏଟା ଅନଲାଇନ ଡେଲିଭରି ହେଇ ନି ପାରେ, କାତି ଲାଗି ବେଲେ ଏଥିରେ ସାଇଜ ଜଣା ନି ପଡେ ତ। ଡିଜାଇନ ମାନେ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ। ଆଉ ଦେଖ, ମୁଦି ମାନେ ବି ଦେଖ, ଏକ ସେ ଏକ ଡିଜାଇନ ମାନେ, ବହୁତ ବଢିଆ ବଢିଆ ଡିଜାଇନ ରେ ଆସିଛେ। ସବୁ କଭର କରି ନି ପାରେ। ନେକ୍ସଟ ଆସମା। ଭିଡ ଦେଖ, କେତେ ଭିଡ ଅଛନ୍ ଯେ। ଏନ୍ତା ଭିଡ ଥି ଭିଡିଓ ବନେଇ ନି ହୁଏ, ବୁଝଲେ କି ନି? ହେଟା କି ଆମେ ଭିଡିଓ ନି ଆନି ପାରୁ, ବୁଝଲେ କି ନି? ବହୁତ ସାମାନ ର ଭିଡିଓ ବନାବାର ବାକି ଅଛେ ଏବେ। ଆଗକେ ନୂଆ ନୂଆ ଅପଡେଟ ଦେମି, ବୁଝଲେ କି ନି? ଯେନ୍ତା ଭିଡ କମବା ହେନ୍ତା ଭିଡିଓ ବନା ହେବା ଆପଣ ମାନଙ୍କର ଲାଗି। ବସ୍ ଆପଣ ଫଲୋ କରି ରଖିଥଉନ୍, ଭିଡିଓ ଦେଖୁଥଉନ୍।